ଆଜି ମାଛର ଗୁଟେ ନୂଆ ରେସିପି କରାହଉଛି, ସେଟା ମୋର୍ ଭାଇ ବନଉଛେ। ତ ଏଇଟା ହେଲା କାଉ ମାଛ, ଆଉ ତାକେ ଫାର୍ଷ୍ଟ କଟ୍ କରିଛେ ବହୁତ ସୁନ୍ଦର ଭାବରେ। ଏତେ ବଡ଼ ସାଇଜ ଅଛି। ପହଲା ମାଛ ଠାନୁ ଚିରି ଦିଆଯିବା ସବୁ ମାଛକେ ମଝିରେ ମଝିରେ। ଦେଖ, ମିଷ୍ଟର ଶେଫ୍ କେ ଟିକେ ଦେଖମା। ଦୁଇ ଆଡୁ ମାଛକେ ଚିରି ଦେବ। ଓକେ, ଓକେ। ଏଇଟା କାଣା ହେବା କି ପଛେ ମ୍ୟାରିନେଟ କରବାର ଲାଗି ସୁବିଧା ହେବା। ଓକେ। 2 ନମ୍ବରରେ ଆମେ ସିଆଡେ ଗରମ କରୁଛୁଁ ତେଲ। ଇଆଡ଼େ ତେଲ ଗରମ କରାହେଇଛି, ମଷ୍ଟର୍ଡ ଅଏଲ ବା ସୋରିଷ ତେଲ, ଯେନ୍ଟା କି ଆମେ ସୁରସୋ ତେଲ ବୋଲଛୁଁ ପିଓର ସମ୍ବଲପୁରୀରେ। ସୁରସୋ ତେଲ ଗରମ କରାହେଲା। ଗରମ କରି ସାରିକି ତାକେ ଥଣ୍ଡା କରାହେବା। ଓକେ। ଥଣ୍ଡା କରି ସାରିକି ତାପରେ ଆମେ ମସଲା, ନେକ୍ସଟ ଟାଇମ ଲାଗି ମସଲା ମାନେ ମିଶାମା, ମିଶେଇକି ତାକେ ମ୍ୟାରିନେଟ କରିଦେମା। ମ୍ୟାକ୍ସିମମ୍ 20 ମିନିଟ, ଅଧା ଘଣ୍ଟାରେ ହେଇଯିବା। ଓକେ। ତ ସୁରସୋ ତେଲ କେ ଗରମ କରମା, ଫେର୍ ଥଣ୍ଡା କରମା, ଏଟାକେ ସୋର କରବାକେ ପଡବା, ମୋଷ୍ଟ ଇମ୍ପୋର୍ଟାଣ୍ଟ ପଏଣ୍ଟ। ତାପରେ ଦେଖମା ଆମର ଶେଫ୍ କାଣା କାଣା ମସଲା ପକଉଛନ୍ ଯେ, ହେଲା। I think ତେଲ ଏବେ ଥଣ୍ଡା ହେଇ ସାରିଲାନ। ଏଟା ସବୁ ମାଛ ଇନ ରେଡି ହେଇକିରି ଅଛି। ଏବେ ଏଥିରେ ଆମେ ଅଦା ରସୁଣ ପେଷ୍ଟ। ଓକେ। ଯେତକି ଦେଇ ହେଲେ, your choice. Better test. Flavour କି ବଢିଆ। ହେତକି ମାଛକେ ଦେଖବାକେ ଗଲେ ବେଶୀ ଆମାଉଣ୍ଟ ଟିକେ ଦେବାକେ ପଡବା। ଅଦା ରସୁଣ ପେଷ୍ଟ ହେଲା। ହଳଦୀ। ହଳଦୀ ପାଉଡର। ମିର୍ଚା ଗୁଣ୍ଡ ଟିକେ। ଏଟା କଲର ମିର୍ଚା କି ରାଗଟା? ରାଗଟା ଏଟା। ଓକେ। କଲର ଲାଗି ଯିଏ ଚାହେବା କଲରଟା ଟିକେ ବି ଆଡ୍ କରି ପାରବା, ନାଇଁ କି? ବାକି କଉ ମାଛଟା ଯେହେତୁ ଇଟସେଲ୍ଫ ବ୍ଲାକ୍ ଥିସି, ତ କଲର ଦେଲେ କି ଲାଭ କିଛି ନାଇଁ ନା। କାଉର ଉପରେ ଯେତେ ଫେୟାର ଆଣ୍ଡ ଲଭଲି ଲଗାଲେ ବି ଏନ୍ତା ଗୁରା ନି ହୁଏ, ଏନ୍ତା କଥା ତ। ନୁନ୍, as usual. Salt, age test. ଲୁଣ ଦିଆହେଲା। ଏଟା ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ। କାଣା ଏଟା? ହୋମମେଡ୍ ମସଲା, ଘରେ ବନା ହେଇଛେ। କାଣା କାଣା ମିଶିଛେ? ଏଭ୍ରିଥିଙ୍ଗ। ଲବଙ୍ଗ, ଇଲାଚି, ଜିରା, ଧନିଆ। ଜିରା, ଜାବିତ୍ରୀ, ଜାଇଫଲ, ବଟା, ସାଣ୍ଟା, ମାନେ ସବୁ ପ୍ରକାର ମସଲା। ଏଭ୍ରିଥିଙ୍ଗ କରିକରି ତାକେ ରୋଷ୍ଟ କରା ହେଇଛେ। ଅଲଗା ଅଲଗା ରୋଷ୍ଟ କରିକରି ତାକେ ରୋଷ୍ଟ କରା ହେଇକି ତାକେ ଗ୍ରାଇଣ୍ଡ କରା ହେଇଛେ। ଆଉ ଟିକେ ଛଣା। ଟେଷ୍ଟ ଲାଗି ମସଲା। ଏଇଟା ହଉଛି ମୋଷ୍ଟ ଇମ୍ପୋର୍ଟାଣ୍ଟ ରେସିପିର, ନାଇଁ? ଏଗେନ୍, ମାଛ ନୋ ଡାଉଟ ତାର ନିଜର ଫ୍ଲେଭର ଥିସି। ହେଲା, ଚିକେନ ମସଲା, ଚିକେନ ମସଲା ଟିକେ ଆଡ୍ କରିପାରିବ। ଚିକେନ ମସଲା ଦିଆ ହେଲା, ଏଟା ଦେଖ। ଏବେ ମାଛର ତାର ଇଟସେଲ୍ଫ ଫ୍ଲେଭର ଅଛି, ସବୁ ଜିନିଷ ଦିଆ ହେଲା। ବାକି ଏଗେନ୍ ମୁଇଁ ଆର୍ ଗୁଟେ ପର୍ସନାଲ ଟଚ୍ ଟେ ଆଡ୍ କରସି। ଏଟା ହଉଛି ଭାଇର ପର୍ସନାଲ ଜିନିଷ। Rosemary leaves. Rosemary leaves. ହଁ, ରୋଜମେରୀ। ଏଟା ମାର୍କେଟରେ ଆଭେଲେବଲ ହେବା? ମାର୍କେଟରେ ଆଭେଲେବଲ ହେସି ରୋଜମେରୀ ପତର। ହାତେ ଟିକେ ଦେଖ। ହଁ, ଏଟା ଡ୍ରାଏଡ ରୋଜମେରୀ ଲିଭ୍ସ, ପତର ଏଟା। ଓକେ, ଏଟା ଆଡ୍ ହେଲା। ଯଦି ମାର୍କେଟରେ ନାଇଁ ମିଲବାର, ବେଷ୍ଟ ଆମାଜନରେ ପରଫେକ୍ଟ ବଢିଆ ବଢିଆ ବ୍ରାଣ୍ଡ ଆଭେଲେବଲ ଅଛି। ଓ, ଏଟା ଫ୍ଲେଭର ବଢାବାରେ କାମ ଦେସି। ୟେସ୍, ଏଟା ପର୍ସନାଲ ଟଚଟା। ଏଟାକେ ଏଟା ହଉଛି ସ୍ପେସିଆଲିଟି ରେସିପିର, ଆର୍ ଶେଫ୍‌ର ଏଟା ସ୍ପେସିଆଲ ଟଚ୍। ଏଟାକେ ଭଲ ଭାବେ ତାପରେ ମିକ୍ସ କରା ହଉଛି। ତ ଇ ମାଛକେ ଯେନ୍ ମସଲା ବନା ହେଇଥିଲା, ଇହାଦେ ଆମେ ସେଥିରେ ଏଟାକେ ମ୍ୟାରିନେଟ କର୍ମା। ନେକ୍ସଟ ଷ୍ଟେପରେ ଏଟା ମ୍ୟାରିନେଟ କରବାର ଲାଗି କରୁଛେ। ମସଲା ଦେବାରେ କେଭେ ବି କଞ୍ଜୁସି ନାଇଁ କରବ, କାଏଁ ଯେ କି ମସଲା ହଉଛି ମୋଷ୍ଟ ଇମ୍ପୋର୍ଟାଣ୍ଟ ପାର୍ଟ। ଇଟା ଯେହେତୁ ତରକାରୀ ନାଇଁ ସେ, ଭଜା ହେ, ଏଥିରେ ଆମେ ମସଲାକେ ଆମେ କଷବାର୍ ନି। ଏନ ମସଲାକେ ତାର ଉପରେ ଖାଲି ଷ୍ଟଫିଂ ହିସାବେ ଦିଆ ହଉଛି। ସୋ କେଭେ ବି ତାର ଯେନ୍ ଆମେ ଯେନ୍ କାଟିଛୁଁ, ଚିରା ହେଇଛେ, ଭିତରେ ସବୁ କରାଯିବା। ଦେଖୁନ୍ ସମସ୍ତେ, ଯେନ୍ ଜାଗା ସେ କଟ୍ କରିଥିଲା, ଭିତରେ ପୁରା ମସଲା ପୁରା କୁଟ କୁଟ କେ ଭରା ହଉଛି, ତାର ଫ୍ଲେଭର କେ ବଢାବାର ଲାଗି ଆଉ ତାର ଟେଷ୍ଟ ଭଲ୍ ଆସବା ଯେନ୍ତା, ସେଥିର୍ ଲାଗି। ବହୁତ ସୁନ୍ଦର ଦିଆ ହେଲାନ ପୁରା, ସତେ ଯେନ୍ତା କି ତାର ମ୍ୟାରେଜ ଅଛି ଆର୍ ହଳଦୀ ରସମ ଚାଲିଛେ ମାଛର, ହଳଦୀ ମଖା ହଉଛି ରେଥି ରେଥି, ଏନ୍ତା ବାକି। ମସଲା ଇମ୍ପୋର୍ଟାଣ୍ଟ ପାର୍ଟ, ମସଲାରେ କେବେ ବି କଞ୍ଜୁସି ନାଇଁ ହେବାର କଥା। Don't be कंजूस इन मसाला। ଏଟା ଗୁଟେ ହେଲା ରେଡି। ତାପରେ ଏନ୍ତା କରି ଗୁଟେ ଗୁଟେ କରି ବାକି ସବୁ କର୍ମା। ସବୁକେ ରେଡି କରାହେବା। ଏଟା ପୁରା ଫ୍ରେଶ ମାଛ ଏ, ଡ୍ୟାମ୍ ରୁ ଅଣା ହେଇଛି। ଯେତେ ଫ୍ରେଶ ମାଛ ଖାଇବେ ନା, ହେତକି ଟେଷ୍ଟ ଏ। ସମସ୍ତେ ରେଡି ହେଇଗଲେନ ନେକ୍ସଟ ଷ୍ଟେପ୍ ଲାଗି। ଏଟାକେ ମ୍ୟାରିନେଟ କରିକିରି ଆମେ 10ରୁ 15 ମିନିଟ୍ ଢାଙ୍କିକିରି ରଖିଦେମା, ବେଲେ ହେଇଯିବା, ବେଶୀ ଟାଇମ ରଖବାକେ ନାଇଁ ପଡି। ମାଛ ରେଡି, ମ୍ୟାରିନେଟେଡ୍। ଏବେ ଗୁଟେ ତାୱାରେ ସୋରଷ ତେଲ ଗରମ କରିକିରି ସିମ୍ପଲି ମାଛ ମାନକେ ଗୁଟେ ଗୁଟେ କରି ପକା ହଉଛି। ତୁମା କି ଗୁଟା ଗୁଟା ଏଟା। ସେ ଛୋଟ ଛୋଟଟା କରସି। ଇଟା ନା ହବା ତାରେ କି? ଏମାନେ ରେଡି ହେଲେନ। ଫ୍ରାଏ ହେବା ଏବେକା, ବିଚରେ କି ଫ୍ରାଏ କରା ହେବା। କାଣା ହେବା, ଉପରଟା ଶୁଖିକି ରହବା, ଭିତରଟା ଜୁସି ହେଇକି ରହବା। ତ ଏଇଟା ଆମେ ନାଇଁ ଢାଙ୍କୁ, ଢାଙ୍କି ଦେଲେ ଏଇଟା ମାନେ ସେ ବାଷ୍ପ ହେଇକିନା ଟିକେ ସିଝିଲା ଟାଇପର ହେବା, ଆଉ ଟେଷ୍ଟ ଟିକେ କମିଯିବା। ତ ଏଇଟା ଏନ୍ତା ହିଁ ରହେବା ଯେ ତାର ଉପରଟା କ୍ରିସ୍ପି ହେଇକିରି ରହେବା, ଆଉ ଭିତରଟା ଜୁସି ଫ୍ଲେଭରଟା ତାର କଣ୍ଟିନ୍ୟୁ ରହେବା। ତାର ଉପରେ ଫେର ମସଲା ଆଉ ଟିକେ ଟିକେ ଦିଆ ହେଇଛେ। ମାଛକେ ପହିଲା, ମାଛକେ ଉଲ୍ଟି ଦିଆଗଲା, ମସଲା ଟିକେ ଦେଇ ଦିଆଗଲା, ଆର୍ ମାଛ ଡ୍ରାଏ ନାଇଁ ହେଇଯିବା ବୋଲିକରି ଆମେ ଯେନ୍ ତେଲଟା ଅଛେ, ଏଟାକେ ଚାମଚ ଧରିକରି ମାଛର ଉପରେ ଆମେ ଟିକେ ଟିକେ ଦେଇ ଦଉଛୁ। ତ ଇ ଯେନ୍ ଗରମ ତେଲରେ ମସଲା ଯେନ୍ ଏଡ୍ କଲା, ଇଟା ବି ସିଝୁଥିବା ଟିକେ ଟିକେ। ମାନେ ଦୁଇ ସାଇଡ୍ ଆରାମ ସେ ସିଝବା। ତ ଉପରଟା କାଣା ହବା, କ୍ରିସ୍ପି ରହବା, ଆର୍ ଭିତରଟା ଜୁସି ରହବା। କାଏଁ ଯେ ଆମେ ମଏଶ୍ଚରକେ ଏସ୍କେପ୍ କରବାର ଲାଗି ନାଇଁ ଦେବା, ମଏଶ୍ଚରଟା ସବୁବେଳେ ଭିତରେ ଅଛେ। This is another secret point of this recipe. ମୋର ଭାଇର ସ୍ପେଶାଲ ରେସିପି ହେଲା। ଦେଖ, ମାଛ ଇଆଡ଼େ ସିଝି ସାରିଲାନ, ଆଁଖ ମାନେ ଧୋକ ଧୋକ ହେଇଯାଉଛେ। ହଁ, ଏଇଟା ମାଛ ସିଝିଗଲା ଏଇଟା, ଏଇ ସାଇଡଟା। ହଁ, ଗୋଟେ ସାଇଡ୍ ଏଇଟା କରାହଉଛି। ହଁ। ନେକ୍ସଟ ଫେର୍ ଆଉ ଟିକେ ଟାଇମରେ ଫେର୍ ପଲଟା ହେବା ନାଇଁ? ଏଟା ପୁରା ଧୀମି ଆଞ୍ଚରେ କରାହେଇଛେ, ସ୍ପିଡ କଲେ ମାନେ ଠିକ୍ ସେ ହେଇ ନାଇଁ ପାରେ, ଆରାମ ସେ ହେବା ଏଇଟା। ଏତେ ସୁନ୍ଦର ସ୍ମେଲ ଆଉଛେ, କାଶ ଇ ଭିଡିଓରେ ମୁଇଁ ତମକୁ ସ୍ମେଲ ବି ପଠେଇ ପାରତି ଫ୍ରେଣ୍ଡସ୍। କେତେ ସୁନ୍ଦର ତାର ଗୋଲ୍ଡେନ କଲର ଆସଲାନ, ବ୍ରାଉନ ବ୍ରାଉନ ଟାଇପର ବି ଆସିଛି, ଗୋଲ୍ଡେନ ବ୍ରାଉନ କଲର ବହୁତ ସୁନ୍ଦର ଆସିଛି। ସ୍ଲୋ ଆଞ୍ଚରେ ପାଖାପାଖି ପୁରା ଅଧା ଘଣ୍ଟାଟା ପକଉଛେ। ଆଉ ଏଟା ବି ଗୁଟେ ତାର ରାଜ ଏ, ଏତେ ସୁନ୍ଦର ଟେଷ୍ଟି ହେବାର। ଓକେ ଫ୍ରେଣ୍ଡସ୍, ଏଟା ଏବେ ପୁରା ରେଡି ହେଇଗଲା, ପାଟିରୁ ଲାଳ ବାହାରିଲାନ, ଖାଏମା ଏବେକା। ଆଉ ସର୍ଭ କରବାର ଲାଗି ଏଟା ରେଡି ପୁରା। ଓକେ, ସମସ୍ତେ ଟ୍ରାଏ କରବ ଏଇ ଡିଶଟା, ବହୁତ ଟେଷ୍ଟି ହେଇଛେ ଆର୍ ଅବଭିୟସଲି ସମସ୍ତଙ୍କୁ ବହୁତ ବଢ଼ିଆ ବି ଲାଗବା, ହେଲା। ଚାଟ୍ ମସଲା। ଚାଟ୍ ମସଲା ଟିକେ ଉପରେ ପକା ହେଲା ଏଟା, ଆଉ ଟିକେ ଟେଷ୍ଟ ବଢ଼ାବାର ଲାଗି। Now it ready to serve. Please ସମସ୍ତେ ଡିଶକେ ଟ୍ରାଏ କରବ, ବହୁତ ସୁନ୍ଦର ହେଇଛେ। ବାଏ ବାଏ ଫ୍ରେଣ୍ଡସ୍, ଆମେ ଏବେ ଏଟା ଖାଇବାକେ ଯାଉଛୁଁ, ତମେମାନେ ବି ଘରେ ବନାଅ, ଆରାମରେ ଖାଅ।